ଜୁହାର, ଜୟ ମା ସନ୍ତୋଷୀ। ମୁଇଁ ନିତା, Q3ର ମା ଏ। ମୋର୍ ସମ୍ବଲପୁରୀ ଭ୍ଲଗ୍ Q3କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ରେ ଥିବେ। ତ ଆଜିର୍କା ଇ ଜିନିଷ୍ଟା ଯେନ୍ ଦେଖା ହଉଛେ, ଇଟା ହଉଛେ ସେଓ ମୁଇଁ କାଟିଥିଲି। ମାନେ ଇଟା ଆଜି ହଉଛେ ସଣ୍ଡେ ଦିନେ, ଇଟା ଉପର୍ ବେଲି, ମାନେ ଦୁଇପହର୍ ବେଲି କବାରେ, ମାନେ ଇଟା ମୁଇଁ ସେଓ କାଟିଥିଲି ହନୁମାନମାନଙ୍କୁ ଦେମି ବୋଲିକିରି। ମାନେ ଆକ୍ଚୁଆଲି ମୁଇଁ ଭିଡ଼ିଓ କର୍ମି ବୋଲିକିରି ମୁଇଁ ଭାବିକରି ଇଟା ସେଓ କାଟିଥିଲି, କିନ୍ତୁ ସବୁ ଫସ୍ ହେଇଗଲା। ଭିଡ଼ିଓ ଦେଖଲେ ହିଁ ଆପଣମାନେ ଜାନବେ କି କେନ୍ତା କାଣା ଆଏ ଯେ। ତ ଇଟା ମୁଇଁ ସେଓ ନେଇକିରି ଯାଉଛେଁ, ଆଉ ମା'କେ ଇଟା ଦେମି, ଆଉ କହେମି କି ମା, ଇ ସେଓଟା ନେଇକରି ତଲେ ଦେଇଦିଅ ବା ହନୁମାନମାନଙ୍କୁ ଡାକିକରି ଦେଇଦିଅ ଯେ ଆସ୍ବେ, ସେଓ ଦେଖଲେ ଆସ୍ବେ। ଆଉ ଦେଖଲା ପରେ ମୁଇଁ ସେ ତାକର୍ ଭିଡ଼ିଓ ବନାମି, ଫଟୋ ଘିଚ୍ମି ବୋଲିକିରି ମୁଇଁ ଇଟା ସେଓ, କେତେ ସାରା ସେଓ କାଟିକିରି ନେଲି, ଆଉ ଇଟା ମା'କେ ଦଉଛେଁ। ଠିକ୍ ଅଛେ, ତ ଆପଣ ଇ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଗ୍କେ ଦେଖିବେ କେନ୍ତା କାଣା ହେଲା ଯେ, କାଣା ମୋର୍ ମାନେ ଯୋଜନାଟା କାଣା ଫଲ୍ସ ହେଇଗଲା ଯେ ଆଗ୍କେ ଦେଖିବେ। ତ ଠିକ୍ ଅଛେ, ଚାଲୁନ୍ ଏତକର ଭିଡ଼ିଓ ଦେଖମା। ତ ଇଟା ଦେଖୁନ୍, ମା ସେଓ ଧରିକିରି, ଡାଲିଆ ଧରିକିରି ଯାଉଛନ୍ ହନୁମାନମାନଙ୍କୁ ଦେମୁ ବୋଲିକିରି। ହନୁମାନମାନେ ଟିକେ ଦୂରିଆ ଥିଲେ ତ, ମାନେ ସେ କାର୍ ଯେନ୍ ଦିଶୁଛେ, ଆଉ ଠିକ୍ ଟାଇମ୍ରେ ବାବୁ ବି ଇଆଡ଼େ ବହୁତ ଟିକେ କାନ୍ଦୁଥାଏ, ଭଲ୍ କରି ଭିଡ଼ିଓ ବନେଇ ନାଇଁ ହଉଥାଇ। ତ ଏଇଟା ଦେଖୁନ୍, ସେ ସାଇଡ଼୍ରେ ଏଇଟା ହନୁମାନମାନେ ଅଛନ୍। ଆଉ ମା ଆଉ ଟିକେ ଆଗ୍କେ ଯାଅ କହିଲି ଯେ, ଇନୁ ଦେଲେ ହେବା କହିଲେ, ଆଉ ଏଇଟା ଡାକୁଛନ୍ ଦେଖୁନ୍। ବାବୁ ବି ବହୁତ କାନ୍ଦୁଥାଏ ତ ଭଲ୍ କରି ନାଇଁ, ଏଇଟା ମୁଇଁ କହିଲି ହେନ ରୋକି ଦିଅ କହିକିନା, ହେନ ରୋକିଦେଲେ। ଆଉ ବନେ ଚାର୍ ପାଞ୍ଚଟା ସେଓ ହେବା, ହେନ ଦେଖୁନ୍ ରୋକିଦେଲେ ଏଇଟା। ଆଉ ଏଇଟା ହନୁମାନମାନେ ହିଆଡ଼େ ଅଛନ୍ ଉପରେ, ତ ଆସ୍ବେ ବୋଲିକିରି ଏଇଟା ମା ପଲେଇ ଆସ୍ଲେ। କେତେବେଲ୍ ହେଲା ଅଟକିତେ, ତ ଏଇଟା ପଲେଇ ଆସ୍ଲେ। ଦେଖୁନ୍ ସେଓ ଆର୍ ହନୁମାନମାନେ ଅଛନ୍। ଦେଖୁନ୍, ଏଇଟା ନାଇଁ ହିଁ ଦେଖଲେ, ତାକର୍ ବତ୍ରେ ବତ୍ରେ ଖେଲ୍ଲେ ଖେଲ୍ଲେ ଆଉ ଏଇଟା ପଲାଲେ। ତ ମୋର୍ ଆର୍ କିଛି ଇନ କହେବାର୍ ନାଇନ, ଜଷ୍ଟ ଭିଡ଼ିଓକେ ଏନ୍ଜୟ କରୁନ୍। ମାନେ ମୋର୍ ଫଲ୍ସ ହେବାର୍ ବା ଭିଡ଼ିଓ ବନାବାର୍, ଭିଡ଼ିଓ ଚକ୍କର୍ରେ ସେଓ ବି ଚାର୍ ପାଞ୍ଚଟା ଗଲା, ଯେନ୍ଟାକି ଖାଇଥିତୁଁ। ତ ହେତ୍କି ହିଁ ଆଏନ। ତ ଇ ଭିଡ଼ିଓଟା ଦେଖୁନ୍, କିଏ କେନ୍ତା ପୋଜ୍ରେ ଅଛନ୍ ଆଉ କେନ୍ତା କାଣା କରୁଛନ୍ ହନୁମାନମାନଙ୍କର୍। ହନୁମାନ କି ମାକଡ଼୍ ଆନ୍ ଯେ ତ ମୁଇଁ ନାଇଁ ଜାନିପାରି। ତ ଇନ ସେ ଚକ୍କର୍ରେ ପାଖ୍କେ ଆସ୍ଲେ ଫଟୋ ଘିଚ୍ମି ବୋଲିକି। ଗୁଟେ ଛୋଟ୍ କ୍ୟୁଟ୍ଟା ଗୁଟେ ହନୁମାନ ଥିଲା, ହନୁମାନ କି ମାକଡ଼୍ ଆନ୍ ଯେ କ୍ୟୁଟ୍ଟା ଗୁଟେ ଥିଲା। ତ ସେଟାକେ ବି ମୋର୍ ଫଟୋ ଉଠାବାର୍ ଥିଲା। ହେନୁ ଅଛେ ଦେଖୁନ୍, ବୁରୋ ଗଛ୍ ପାଖେ ଏଟା ଛୋଟ ଡେଗୁଛେ, ଏଟା ଡେଗି ଡେଗି ଯାଉଛେ ଦେଖୁନ୍ ଏବେ। ତ ଏଟାକେ ହିଁ ଏନ୍ଜୟ କରୁନ୍। ଯଦି ଭିଡ଼ିଓ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ କରିଦେବେ। ଯେନ୍ତା ବି ଲାଗୁ ନିଶ୍ଚିତ ଭାବରେ କମେଣ୍ଟ କରବେ। ତ ହନୁମାନମାନେ ଏଇଟା ଧୁରେ ଏକା ଥିଲେନ। ଛୋଟିଆ କେ ବୋଲେ। ତାର୍ ଚାଲି ଦେଖଲା, ତାରା ତାରା ଚାଲିକିରି ପଲେଇ ଆସ୍ଲା। ଦୁରିଆ ହେଇଯାଉଛି ଟିକେ। ଖେଦି ଯାଉଛନ୍ କି ଏମାନେ? କାହିଁ ଯାଉଛନ୍ ଏମାନେ? ଏନ୍କେ ଯାଉଛନ୍। ହେଲା ଉତରୁଛନ୍ ଦେଖ ତ। କେନ୍ଟା? କୁଚିଟା? ଇନ ଦିଶଛନ୍ କ୍ୟାମେରାରେ ହେଲା ବେଲକେ ଇଟା ହେଇଛେ ଟିକେ। ତ ହନୁମାନ ମାଙ୍କର୍ ତ ଏବେ କାରନାମା ଦେଖଲେ, ତ ଏତକର ଚାଲୁନ୍ ଆମର୍ ଉପର୍ ଆଡ଼ୁ ସବୁଆଡ଼କେ କେନ୍ତା ଦିଶସି ଯେ ସେଟା ଆପଣମାନଙ୍କୁ ଏବେ ଦେଖାମେ। ଚାଲୁନ୍ ଦେଖମା। ତ ଇଟା ଆମର୍ ଉପର୍ ଆଏ, ଆର୍ ଉପର୍ ଆଡ଼ୁ ଇଟା ଆମର୍ ପୁରା ସାମନାରେ ଇଟା ଅଛେ। ତ ଇଟା ସାଇଡ଼୍ରେ ଅଛେ, ଘରର ଲେଫ୍ଟ ସାଇଡ଼୍ରେ ଅଛେ, ଇଟା ପୁରା ସାମନା ଆଏ। ତ ଉପର୍ ଆଡ଼ୁ ଇଟା ସବୁ ଏନ୍ତା ନଜାରା ଦିଶୁଛେ, ଯେନ୍ ଆଡ଼କେ ଦେଖବେ ତ ଖାଲି ଘର୍ ଏକା ଘର୍ ଏ। ପଛାଡ଼େ ଆମର୍ ଏସ୍.ଏସ୍. ଆଶୀର୍ବାଦ ଭିଲ୍ଲା ଅଛେ। ଆଉ ଆମେ ଇଟା ଆମର୍ଟାକେ ମାତୃବିହାର କହେସନ୍। ତ ଦେଖୁନ୍, ଆଉ ଇଟା ମା ଆରୁ ରୂପାଲି ଅଛନ୍, ବାବୁକେ ଇଟା କରୁଛନ୍। ଇଟା ଆମର୍ ଓନର୍ ଘରେ କାଣା କାଣା ଶୁଖେଇଛନ୍, ବଡ଼ି, ଆଚାର୍ ଇଟା ଶୁଖେଇଛନ୍। ତ ଏନ୍ଜୟ କରୁନ୍, ଦେଖୁନ୍। ଯାଇଥିବି ବା। ବାବୁ। ହଁ, ତୁଇ ବୁଲି ଆସିଛୁ? ଇ ବ୍ଲଗ୍ଟା ଏତ୍କିରେ ହିଁ ମୁଇଁ ଷ୍ଟପ୍ କର୍ମି। ଯେନ୍ତା ବି ଲାଗୁଛେ, ଭଲ୍ ଲାଗୁଛେ ବି ଖରାପ୍ ଲାଗୁଛେ, ନିଶ୍ଚିତ ଭାବରେ କମେଣ୍ଟ କରିକି ବତାବେ। ରହେଲି, ଜୁହାର।